ବାବୁ ଯାପା। ସେ ମିଥୁନ କାହିଁ ଗଲା ବୋ ଦେଖ ତ, ମତେ କହେଲା ଢୋଲ୍ ରେଡି କର, ଯିମା ବଏଲା, ହେଥିର୍ ମତେ ଭଲ୍ ଲାଗି ପରେ, ଦେଖୁଛୁ ରେଡି କରି ନ ସେ ଦେଖା ଦର୍ଶନ ନି, ଜାନିଛୁ ବେଲେ କେନ୍ ଆଡ଼େ ଗଲା ଯେ? ଏ କଦମ ବଜାରେ ବଇଁଶୀ ଫୁକୁଥିବା ବୋ ଏ। ମା, ଏ ଶୁନ୍ ତ, ହେତାକେ ନି ନୁରଲେ ଭି ନି ହୁଏ, ଚାଲ୍ ଯିମା ହେତାକେ ଦେଖି, ବୁଲି ବୁଲା ଟିକେ ଯୋ ନୁରି ନା ଯୋ, ହେଁ? ଚାଲ୍। ଦିଅ ଗୋ ମାଇ, ଦିଅ ଉତ୍ତର। ଏ ମାଇ, ଦିଅ ଗୋ ମାଇ, ଦିଅ ଉତ୍ତର। ମୁଇଁ ଆକି ନୁହେଁ ତୁମ ଲଭର? ଦିଅ ଗୋ ମାଇ, ଦିଅ ଉତ୍ତର। କାଏଁ ହେଲା ଯେ ମତେ କରୁଛ ଗୋ ପର? ହିନମନିଆ ଲେଖେ ମତେ ଦେଉଛ ବ୍ୟବହାର। କାଏଁ ହେଲା ଯେ ମତେ କରୁଛ ଗୋ ପର? ହିନମନିଆ ଲେଖେ ଦେଉଛ ବ୍ୟବହାର। ଆଜି ଯେନ୍ତା ହେଲେ ଡିସାଇଡ୍ କର। ମୁଇଁ ଆକି ନୁହେଁ ତୁମ ଲଭର ଗୋ ମାଇ, ଆକି ନୁହେଁ ତୁମ ଲଭର ଗୋ? ଆଖି ନେ ଆଖି ମୋର୍ ମିଶେଇ ଦିଅ ଗୋ, ଆପେ ଆପେ ଗୋ ସବୁ ତ ବୁଝି ତ ଯିବ। କେତେ ମୁଇଁ ତମକୁ ଭଲ୍ ପାଏସି ଯେ, ଜାନୁଥିବେ ହୋ ସବୁ ତ ସେ ମହାଦେବ। ତୁମର ମନକେ ବାବୁ ଊଣା ନାଇଁ କର, ହଏ ଗୋ ବାବୁ କଲା ଭମର। ଏ ତୁମର ମନକେ ବାବୁ ଊଣା ନାଇଁ କର, ହଏ ଗୋ ବାବୁ କଲା ଭମର। ଦିଅ ଗୋ ମାଇ, ଦିଅ ଉତ୍ତର। ମୁଇଁ ଆକି ନୁହେଁ ତୁମର ଭମର? ଦିଅ ଗୋ ମାଇ, ଦିଅ ଉତ୍ତର। ତମେ ଆଜିକା ଉତ୍ତର ଦିଅ ମାଇ ଦେଖ, ଯେନ୍ତା କରି ଉତ୍ତର ଦିଅ, ନାହେଲେ ମୁଇଁ ଧୁମକା ନେମି ପୁରା। ଏ, ଉତ୍ତର ଦିଅ। ଢୁଲିଆ ପିଲା? ହଁ। ରେଖା କାହିଁ ଗଲେ? ରେଖା କାହିଁ ଗଲେ? ହଁ। ଭାଇ, ତୋର ରେଖା ହିଁ କାହିଁ ଆଇବା ବୋ? କାହିଁ ଆଇବା ବୋଲେ, ଆଛି ପରେ ଆମେ ଦିଅ ଗୋ ମାଇ ଦିଅ ଉତ୍ତର ଥି ଆମେ ତିନି ଜଣ ପରେ ଡ୍ୟାନ୍ସ ମାରୁଥିନା ପରେ ଏନ୍ତା ଏନ୍ତା, ଆର୍ କାହିଁ ଗଲେ ବୋଲେ, କାହିଁ ଗଲେ ସତ୍ କଥା କହନୁ। ଡ୍ୟାନ୍ସ ନାଚିଲୁ ନା? ହଁ। ତିନି? ହଁ। ଇଏ ବୁଆ, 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 ବୁଆ। ଶୁନ ତ ପିଲା। ଇଟା ତୁଇ ଦିନ ବେଲିଆ ସପନ ଦେଖଲୁ ନ। ତାର ମାନେ ଢୁଲିଆ ପିଲା, ଇଟା ମୁଇଁ ସପନ ଦେଖୁଥିନି? ଆର୍ କାଣା ବୋଇଲୁ ସଜନୀ? ଇ ଦିନ ବେଲିଆ ହିଁ ମୁଇଁ ଇଟା ସପନ ଦେଖୁଥିନି? ହଁ। ତାର ମାନେ ଢୁଲିଆ ପିଲା, ହଁ। ମୁଇଁ ରେଖାକେ ଅତ୍ୟରୁ ଅତ୍ୟଧିକ ଭଲ ପାଇ ବସିଲି ନ। ହଁ। ମୁଇଁ ରେଖାର ବିନା नहीं बाचेंगा। नहीं बाचेंगा? ଏ ଶୁନ ତ, ଯଦି ରେଖାର ବିନା नहीं बाचेंगा, ହଁ। ତ ରାଧାକେ ନାଇଁ ପାଇଲେ କେନ୍ତା କରେଙ୍ଗା? କେନ୍ତା କରେଙ୍ଗା ବୋଇଲେ, ହେଟା ମୁଇଁ ତମକୁ ଗୀତରେ ଗାଇକରି ବୁଝାମି। ବୁଝାବୁ? ଜାପା ରେଡି? ଢୁଲିଆ ପିଲା ରେଡି? ରେଡି। ରେଡି। ହେ ମୁଇଁ ଖାନା ଛାଡ଼ି ଦେମି, ମୁଇଁ ପିନା ଛାଡ଼ି ଦେମି, ଏ ନାଇଁ ପାଏଲେ ତାହାକେ ମୁଇଁ ଜିନା ଛାଡ଼ି ଦେମି, ତାର ଲାଗି ଏକା ବଏରା ଯଖା ହେମି ରେ ଢୁଲିଆ ପିଲା। ତାହାକେ ଝୁରି ଝୁରି ମରି ଯିମି। ତାର ଲାଗି ଏକା ବଏରା ଯଖା ହେମି ରେ ଢୁଲିଆ ପିଲା, ତାହାକେ ଝୁରି ଝୁରି ମରି ଯିମି। ର, ର, ର। ହଁ। ଅଥା ଲାଗିଗଲା ବୋ। ୱାରେ, ଅଥା ଲାଗିଗଲା କେନ୍ତା ବୋ? ଅଥା ଲାଗିଗଲା, ପୁରା ଅଥା ଲାଗିଗଲା ଆର୍ କିନି। ହଁ। ମୁଇଁ ରେଖା ଲାଗି ମରେ କି ନାଇଁ ମରେ। ହଁ। ଯେନ୍ ହିସାବେ ତୁଇ ଢୋଲ୍ ନା ବଜଉଛୁ କାଁ? ହଁ। ତୋର ଢୋଲ୍ ଥି ନାଚି ନାଚି ପକ୍କା ମରିଯିମି, ବୁଝଲୁ କାଁ? ଓହୋ, ଏ ଶୁନ୍ ତ, ହଁ। ରେଖା ଲାଗି ମରନି ମୋ, ହଁ। ତୁଇ ନେ ବସିଥିଲେ ରେଖା ମିଲବା କେଁ? ବସିଥିଲେ ରେଖା ମିଲବା କାଁ ବୋଇଲେ ଠିଆ ଉଠି ଦେମା, ମିଲିଯିବା। ଠିଆ ହେବାର କଥା ନି କହେବାର ବୋ। କାଣା କହୁଛୁ ସେ? ଟିକେ ଖୁଜା ଖୁଜି କଲେ ସିନା ପାଇବୁ ରେଖାକେ। ଖୁଜା ଖୁଜି କଲେ ମିଲିଯିବା? ହଁ। କାଣା ବାବୁ ଜାପା? ଲାଇନ୍ ମାରି ଗଲେ ସିନା ହେବା। ଲାଇନ୍ ମାରି ଗଲେ ସିନା ହେବା। ବୋଇଲେ ଖୁଜା ଖୁଜି ତେ କାମ ନି ବାଜେ? ନାଇଁ ବାଜେ ବୋଇଲେ ଆମେ ଇନ ବସିକରି କରୁଛୁ କାଁ? ଚାଲ୍। ଏ ଯେହେତୁ ଇ ଗୁଟେ ଲାଇନ୍ ଫସେଇଛେ ପାଞ୍ଚ ଛଟା ମୁଇଁ ସୋର୍ ପାଇଛେ। ହଁ। ଇତା ନୁ ମୋର୍ ବୁଦ୍ଧି ବେଶୀ ହେବା କାଁ? ନାଇଁ ହୁଏ ନା। ଆମେ ଯୋଉ ଲାଇନ୍ ମାରିଯିମା। ଚାଲ୍। ଫସବା। ଚାଲ ବାପୁ ବାପା। ଚାଲ୍। ଇମା ଲୋ। ଇମା, କାଁ ହେଲା? କେତେ ହେଲି ଲୋ? ଦେଖମା, ଦେଖମା, ଦେଖମା। ଦେଖମା। କେତେ ଦରଦ ହଉଛେ। ସୀମା, ସବୁବେଲେ ଖାଲି ହେନ୍ତା କରସ କାଁ ଲୋ ନନି? ଦେଖୁଛ କେତେ ଖରା ହେଲାନ ପରେ, ଆମେ ଘରକେ ନେଇ ଯାଉଁ କାଁ ଲୋ? ଯିମା ଲୋ, କାଇଁ ଏତେ ରାଗ ହଉଛ? ଆରାମ ସେ ଯିମା ଲୋ। ଶୁନ ତ ଲୋ ନନୀ। ହଁ। ତୁମେ ଜାନିଛ ତୁମର ଦାଦା କେନ୍ତା କରସନ୍ ଯେ ଭାଇ? କେନ୍ତା କରସନ୍? ଜାନିଛ? ହଁ। ସେ ମାଣ୍ଡୁ ଦି ଚାରଟା ପିଇ ଦେବେ ବଏଲେ କି ନି? ହଁ। ମତେ ଧୁରକୁଟା ପିଟସନ୍ ଲୋ। ଆର୍ ତୁମେ ପିଟି ନାଇଁ ପାର, ତୁମେ ନାଇଁ ପିଟବାର ବୋଲି ତମକୁ କି ନି ଛାଡ଼ି ଦଉଛନ୍। କେନ୍ତା କଥା କହୁଛ ଲୋ ନନୀ? ପତି ପରେ ପରମେଶ୍ୱର ଲୋ, ପତିର୍ କେ କେନ୍ତା କରି ହାତ ଲଗାମି ଗୋ? ସେଟା ତ ସେଇ କଥା ଏ, ଲେକିନ୍ ତୁମେ ଯେନ୍ ଛାଡ଼ି ଦଉଛ ନା ତାକୁ, ହେତିର୍ ତମକୁ ବେଶୀ ପିଟୁଛନ୍। ତୁମେ ଯଦି ତାକର ଉପରେ ରଡ଼ି କରି ଲାଗତ କି ନି, ବେଲେ ତମକୁ କିଛୁ ନାଇଁ କହେତେ। ଏ ନନୀ। ହଁ ଲୋ। ସବୁ କଥା ଛାଡ଼ ଭାଇ, ଦେଖ ତ କେତେ ଖରା ହେଲାନ ଯେ। ହଏ, ହଏ। ଦେଖ, ଏ ରୋଡ ରାସ୍ତା ବି ସବୁ ଛିନା ହେଇଛେ ଭାଇ, ଚାଲ ଜଲଦି କୁନା ଘରକେ ଯିମା, ଘରକେ ଗଲେ କେତେ କବାର ଅଛି। ଚାଲ, ଚାଲ। ଏ ତୋର ଅଣ୍ଟା ଭଙ୍ଗା ଚାଲି ଦେଖି ଧନ, ଗାର୍ଡେନ ଗାର୍ଡେନ ହେଇଗଲାନ। ଏ ରେଖା ଦେଇଦେ ରେ ମତେ ତୋର ମନ, ଆଉ ଏଟିଟ୍ୟୁଡ ନାଇଁ ଦେଖାନ ରେ। ମୋର୍ ମାଇଣ୍ଡ ଖରାପ ଆଉ ନେ କରନ, ମୁଇଁ ସିଙ୍ଗଲ ଭି ନାଇଁ ନ, ମୋର୍ ଘାତା ମତେ ଜୁଗିଥିବା ନ। ମୋର୍ ମାଇଣ୍ଡ ଖରାପ ଆଉ ନେ କରନ, ମୁଇଁ ସିଙ୍ଗଲ ଭି ନାଇଁ ନ, ମୋର୍ ମୁନୁଷ ମତେ ଟାକିଥିବା ନ। ନା, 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 ଯେନ୍ଟା କହେଲ ଏଟା ଠିକ୍ କହେଲ ଯେ ଜୁଗିଥିବେ, ଠିକ୍ କଥା ଏ। ବାକି ଦେଖ, ଡେଲି ଡେଲି ତ ତମର ଘଏତାକେ ତମେ ଟାଇମ୍ ଦଉଛ, ଦିନେ ବେଲେ ଆମକୁ ଭି ଟାଇମ୍ ଦିଅ, ଭଲ୍ ପାପୁଇ ହେମା। ଖାଦ୍ୟ ଦେ, ଖାଦ୍ୟ। ପହଲା ତୋର ବାଦ୍ୟକେ ଧ୍ୟାନ ଦେ, ତାରପରେ ଖାଦ୍ୟ ଦେବୁ ରେ ଗାଡ଼ ଶୁଆ। ବାବୁ ମିଥୁନ। ଇଟା ତ ରେଖା ମାତା। ହଁ। ଏଟା କାଁଟା ବୋଲୁଛେଁ? ଇଟା? ଓଏ। ଇଟା ତ ମୁଲା ପିସ୍‌ଟେ ଲେଖେ ଲାଗୁଛେ। ଏ ମାନେ ହେଲା କଥା କେନ୍ତା କହୁଛ ଗୋ ତୁମେ? କାଣା କାଁ? ମୋର୍ ଏତ୍କି ସୁନ୍ଦରୀ ନନ୍ଦ କେ ତୁମେ ମୁଲା ବୋଲି କେନ୍ତା କହି ଦଉଛ ଗୋ? ଇ ବୋ ଏଟା ସୁନ୍ଦରୀ ଏ? ହଁ। ଇ ତମର ଆଡ଼େ ଏନ୍ତାଟାକେ ସୁନ୍ଦରୀ କହେସନ୍? ଆଉ ତ ଗୁଟେ ଚାଉଲ ଗଢ଼ା ପରେ ମୋର୍ ନନ୍ଦ। ଆମର ଆଡ଼େ କି ନି ଏନ୍ତାଟାକେ ମାକଡ଼ି କହେସନ୍। ଇ ମାନେ ହେଲା କଥା ତୁମେ ନାଇଁ କହ, ଦେଖ ଏକା, ତୁମେ ନୀଲ ଦାଦାକେ କହିଦେମି ବଏଲେ କି ତାକର କେନ୍ଦୁବାଡ଼ିରେ ତୁମକେ ପାହାରେ ଲେଖା ଦେବେ ଯେ ଜାନବ ଖାଲି। ନା, ଆର୍ ନେ କହୁନ, ସୁନ୍ଦରୀ ଏ ହେଲା। ଆଉ? ହଁ, ସୁନ୍ଦରୀ ଏ, ସୁନ୍ଦରୀ ଏ। ଯେ ଶୁନ ତ। ହଁ, କୁହ। ମୁଇଁ ତମକୁ କଥା ଗୋଟେ କହବାର୍ ଲାଗି ଚାହୁଁଛେଁ, ଜାନିଛ ତ କେବେ କହି ନାଇଁ ପାରବାର୍, ଆଜି କହେମି କାଁ? ଜାଣା କହବ ଜଲଦି ଜଲଦି କହ ଗା, ଆମେ ଯିମୁ ନ, ଖରା ହଉଛି ବହୁତ। ବେଲେ ବାବୁ ଢୁଲିଆ, ହଁ। ବାବୁ ଜାପା, ରେଡି? ରେଡି। ଆରେ ମିଥୁନ କହିଲେ ଶୁନ ଗୋ ରେଖା, ଟାଇମ୍ ଟେବୁଲ ହିସାବେ ଦେବ ଗୋ ଦେଖା। ବେସ୍, ବେସ୍। ହଁ ବଇନି। ତୋର ବୁଆର ସତରୀ ବଏଲୁ। ତୁଇ ହଁ ବଏଲେ କାଣାଟେ ହେବା? ଆରେ, ଯେ ହଁ ବଲବାର ଅଛେ ତ ସେମାନେ ହଁ ନେ ବଲବା ନା। ଆରେ ଚେଷ୍ଟା କର, ହଁ ବଲବେ। ହଁ ବଲବେ? ହଁ। ଆରେ ଚେହେରା ତୁମର ମାଇଣ୍ଡ ବ୍ଲୋଇଂ, ଦିନେ ନି ଦେଖିଲେ ଖରାପ ହେସି ମାଇଣ୍ଡ। ମତେ ତମେ ଟିକେ ଦେବ ଗୋ ଦେଖା, ନଲିଆନେ ଜୁଗିଥିମି ମୁଇଁ। ଏ ମା, ହେ ନଲିଆନେ କାଁ କରି ଜୁଗିଥିବ ଗୋ? ଆକ୍ଚୁଆଲ ମୋର୍ ପେଟ୍ ଟିକେ ଖରାପ ଅଛେ ତ, ବୋଇଲା ମତେ ନଲିଆକେ ଟିକେ ଯିବାର୍‌କେ ଟିକେ ବେଶୀ ପଡୁଛେ। ଦେଖ ଲୋ ନନୀ। ନା ଗୋ ବାବୁ ମିଥୁନ, ତମକୁ ଦେଖ, ମତେ ଦେଖ ତ। ଏକ୍ସକ୍ୟୁଜ ମି ରେଖା, ଦେଖ, ଭାରତୀୟ ସମ୍ବିଧାନ ଅନୁସାରେ ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷରେ ଆମେ ସମସ୍ତେ ସମାନ। ମୁଇଁ ଜାତି ଧର୍ମର କଥା କହୁଛେ କାଁ ଗୋ ପିଲା? କାଣା ସେ କହେଲା? ଦେଖ ତ, ମୋର୍ ହାଇଟ୍ ଦେଖ ଆର୍ ତୁମର ହାଇଟ୍ ଦେଖ, ମୁଇଁ ତ ତୁମର ମୁଡ୍ ଉପରୁ ଡେଗି ଦେମି ଗୋ। ଏକ୍ସକ୍ୟୁଜ ମି ରେଖା, ମାନ୍ୟବର ସାହିଦ କପୁର କହିଛନ୍ତି, ହାଇଟ୍, ୱେଟ୍, କଲର ସେ ପ୍ୟାର ନହିଁ ହୋତା ହୈ, ପ୍ୟାର ତୋ ଦିଲ ସେ ହୋତା ହୈ। ଯେନ୍‌ଟା କି ମୁଇଁ ତମକୁ ଭଲ୍ ପାଏସି। ଏ ମା, ସତେ? ତମକୁ ମୁଇଁ ଏତେ ଭଲ୍ ପାଏସି, ଏତେ ଭଲ୍ ପାଏସି ଯେ କିନି, ଇ ମୋର୍ ବଇଁଶୀରୁ ଖାଲି କିନି ତମର୍ ଲାଗି ଖାଲି ଗାନା ବାହାରିସି। ଏ ନନୀ, ଦେଖ ଲୋ, ବଇଁଶୀରୁ ପରେ ଗାନା ବାହାରିସି, ପଚରାମି କାଁ ଲୋ, କାଁ ଗାନା ବାହାରିବା ଯେ? ପଚରେ ଦେଖ କାଁ ଗାନା। ନା ଗୋ ବାବୁ। ହଁ? ଯେ ତମର ବଇଁଶୀରୁ କାଁ ଗାନା ବାହାରିବା ଗୋ? ଶୁନବାର୍ ଲାଗି ଚାହୁଁଛ? ହଏ। ତ ଶୁନେଇ ଦେମା ଟିକେ। ଗାଇ ଦେ। ତୁ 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 ତାରା, ତୋଡ଼ୋ ନା ଦିଲ ହମାରା। ତୁ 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 ତାରା, ତୋଡ଼ୋ ନା ଦିଲ ହମାରା। ଜାନେ ତମନ୍ନା ବାଦା ହୈ ବାଦା, ଅବ ନା କହେଙ୍ଗେ ହମ ତୁମକୋ ରାଧା, କର ଦୋ ହମେଁ ମାଫ ତୁମ। ତୁ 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 ତାରା, ତୋଡ଼ୋ ନା ଦିଲ ହମାରା। ଇ ବୁଆ, କାଁ ହେଲା, ମୋର୍ ଗୀତ ତୁମକୁ ପସନ୍ଦ ନାଇଁ ଲାଗଲା ବା ରେଖା? ବିଲକୁଲ ପସନ୍ଦ ନାଇଁ ଲାଗଲା। ଜାଗୋ ଅଙ୍କଲ। ଓ ଭେନି ଭାଞ୍ଜି। ଯେ କଥାଟେ କହେମି କାଁ ଗୋ? ହଁ। ସତ କହେମି? କହ ମା। ଆର୍ ହେଇଛେ ଦୁଇପହର, ଲାଗୁଛେ ଡର। ଓହୋ! ଆର୍ ଗଲା ବେଲେ ଆମକୁ, ହଁ, ହେବା ଉଛୁର। Okay, okay. ଆଗୋ ଅଙ୍କଲ ଗୋ ମୋର। क्या बात रे! ଆର୍ କେନ୍ତା କରି ଆମେ ଏକେଲା ଯିମୁ ଅଙ୍କଲ ଗୋ। ନେଇ ଛାଡ଼ ଗୋ କାଣେ ଦୂର। ହଁ, ହଁ। ଆସ। ହେଲା। ଇଏ ମା, ଇଟା କାଣା କଲ ଗୋ? ଇ ବୁଆ, କାଣେ ଦୂର ବୋଇଲ ଯେ। ଛାଡ଼ିଦେନି କାଣେ ଦୂରେ। ରେ ମା, ହେନ୍ତା ନାଇଁ ସେ ଗୋ। ହଁ? ନେଇ ଛାଡ଼ ଗୋ, ହଁ, ଖଣ୍ଡେ ଦୂର। ଓ, ର, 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 ଫେର୍ କାଣେ ବୋଇଲ ଯେ, କାଣେ ଦେଇଦେଲା, ଖଣ୍ଡେ ବୋଇଲା, ହେନ୍ ପରେ ଏନ୍ତା କରି ଦୁଇ ଖଣ୍ଡ କରିଦେଲା ଫେର୍। ସେତେବେଲେ ଫେର୍ ନିନ୍ଦା ନାଇଁ ଦେବ ନା ବା? ଇଆଡ଼େ ତ ବାବୁ, ଇଆଡ଼େ ତ ପାଖେ ଥାଉ। ଯେ ଶୁନ ତ। ହଁ। ତୁଇ ନେଇ ଛାଡ଼ବୁ ହେଲା, ବାକି ଦେଖ, ଶୁନ, ତୁଇ ଟିକେ ଖାଲି ଶୁନ ଦେ। ମତେ କିନି ରେଖାର ସାଙ୍ଗେ କିନି ମାତ୍ର 2 ମିନିଟ୍ କିନି ପୁରା ପର୍ସନାଲ କାମ ଅଛେ, ବୁଝଲୁ କି? ପୁରା ପର୍ସନାଲ? ପୁରା ପର୍ସନାଲ। ପୋଷ୍ଟ ମାରିଦେମି, କଟି ଯିବା, ବୁଝଲୁ କି? ଆର୍ ମୁଇଁ ନେ? ତୋର୍ ଲାଗି ଫେର୍ ମୁଇଁ ସୁବିଧା କରୁଛେଁ ଯେ। ତୁଇ ଟିକେ ସାଇଡ୍ କରେ ହଉନୁ, ତୁଇ ଟିକେ। ହଁ, ବାବୁ, ଯା, ଯା। ହଁ, ଠିକ୍ ଅଛେ, ଠିକ୍ ଅଛେ। ଇଟା ତମର୍ ପଡ଼ାର ସୁନ୍ଦରୀ କାଏଁ ଯେ? ହଏ ତ। ଇ ତାକର୍ ପଡ଼ାର ସୁନ୍ଦରୀ, ଶୁନ ତ ଟିକେ। ହଁ, କହ, କହ। ଇ ଦେଖ, ମତେ କିନି ରେଖାର ସାଙ୍ଗେ 2 ମିନିଟ୍ କଥା ଲାଗବାର ଅଛେ, ବେଲେ ମିଟିଂଟେ କରବାର ଅଛେ, ବୁଝଲ କିନି? ହଁ। ତମେ ଟିକେ କେରେ ହେଇଦିଅ, ନାଇଁ ତ ଧୁମ୍ ପିଟିମି ପୁରା, ଜାନିଛ ତ? ଇ ମା। ଧୁମ୍ ପିଟସି ପୁରା। ଇ ମା, ଏ ନନି, ଶୁନ, ଏ ଶୁନ। ତାପନେ ଗଲା ନ, ମାଡ଼ ଦେସି ନା, ମାଡ଼ ଡରି, ମାଡ଼କେ ଦେଖିକରି ପୋଡ଼ି ଦେଇଛେ। ତୁମେ କାଁ କରି ହେନ୍ତା ବୋଇଲ କୁହ ତ? ଏକେଲ ମତେ ତମର ସାଙ୍ଗେ 2 ମିନିଟ୍, ମାତ୍ର 2 ମିନିଟ୍ ହେଲା। ଇ ମା ଗୋ, ଜଲଦି ଜଲଦି କହ ବା, ମତେ ଲେଟ୍ ହେଲାନ, ମୁଇଁ ଯିମି ନ। କହେମି? ହଁ। तू मेरी सात जन्म का, तू मेरे दिल की जान बाहर, मैं तेरे बिना खाने पाता, पीने पाता, पढ़ने पाता, सोने पाता, रोने पाता, तू मेरी आखिरी मंजिल, तेरे बिना जीना मुश्किल रे मोर बाଉରି। ରେଖା? ଏ, ରେଖା, କାହିଁ ଗଲା ଆଇବା? ଏ, ରେଖା! ବୁଆ, ଭଲେ ପଲେଇ ଆଇନି, ତ ୱାର୍ଡସୁଆ ପିଟି ଦେଇଥିତା ମତେ ବୁଆ। ଏ, ତାର ଘେଟ ଘେଟେ ଦେମି, ତାର ଘେଟ ଘେଟେ ଦେମି ରେ। ବୁଆ। ହଁ। ସତେ ଘେଟ ଘେଟେଇ ଦେବ? ହଁ। କେନ୍ତା ବଜାସି ଯେ ତୁମେ କାଁ ଜାନିଛ? ତାର ଘିଟି କିଡ଼ି ତାର ଘିଟି ତା। ସତେ? ହଁ। ସତେ ତାର ଘିଟି କିଡ଼ି ତାର ଘିଟି ତା ବାଇବା? ହଁ। ହେଁ? ବଜେଇ ଦେଖ ତ। ମୁଇଁ ନି କହେ, ଇ କହେବା ଇ। ଇ ତାର ଜୀବନ ଅଛେ ଯେ କହେବା। ତାର ତ ଜୀବନ। ନାଇଁ କହେ, ଚାଲ ତ ବଜେଇ ଦେଖ, ଦେଖ। କାଁ ବୋଲବା ଇ? ହଁ। ଏ ହେ, ଗୁଲା ଗୁଲା ଗିଲି ଦେ, ହେ ଗିଲି ଦେ, ହେ ଗିଲି ଦେ ପୁତା। ପୋତା ପୋତା ଛାଡ଼ି ଦେ, ହେ ଛାଡ଼ି ଦେ, ଏ ଛାଡ଼ି ଦେ ପୋତା। ହେନ୍ତା ବୋଲବା। ତ, ଦେଖ। ବଜା ତ। ଓ, ବିଲକୁଲ ନାଇଁ ଜାନବା, ବିଲକୁଲ ନାଇଁ ଜାନବା, ହେତ୍। ହେନ୍ତା ବାସି। ଇ ଅଛେ ନି ହେବାର। ଏ ନିକୁଲ, ପଲା। ଦେଖ, ଆସିନି କହବା, ଦେଖ, ହେଁ। ହଁ, ଚାଲ ତ। ଏ ବୁଆ, କହିଦେ ରେ, ପାରୁଟି ବାଲା। କହବା ଦେଖ। ହଁ। ବହୁତ ବଢ଼ିଆ ବୋଲୁଛ। ଦେଖ, ଦେଖ ରେଖା, ତମେ ଟିକେ କିଛି ଶିଖ ଏ ଦୁହିଟାନୁ। ଦେଖ, କେତେ ବେଲ୍ ହେଲା ଦୁହିଟା ପୁରା ଧରା ଧୁରି, କେତେ ମସ୍ତ, କେନ୍ତା ଦିଶୁଛନ୍ ଦେଖ ପୁରା ଯୁଡ଼ି, ହେଁ? ଆର୍ ମୁଇଁ ଯେ ତମର୍ ଲାଗି ପ୍ୟାର୍ ସେ ଗୀତ୍ ପଦେ ଗାଏଲ, ତମେ ଦେଖ ତ ଉଡ଼ାନ୍ ମାରି ଦେସ ଯେ। ଶିଖ କିଛି, ମୋକନୁ କିଛି ଶିଖ। କେତେ ବଢ଼ିଆ ଦିଶୁଛନ୍ ଦେଖ ତ। ଆମେ ବି ଆସନୁ ଟିକେ ଏନ୍ତା ଧରା ଧୁରି ହେମା। ଏ ନନି, କାଣା କରୁଛୁ ବା? ଚାଲ୍। ଏ, ଶୁନ ତ। ଆରେ, ପଲାସା ଯେତରେ। ଓହୋ, ଡିଷ୍ଟର୍ବ କରିଦଉଛୁ। ଯିମା, ଯିମା। ଆସିଗଲି। ଟୁପି ଉଡ଼େ ଫୁରୁ ଫୁରୁ ରେ, ମୋର୍ ନାଁ ଶତ୍ରୁଘ୍ନ ସେନା। ଏ, କେନ ଅଛ ରେ? ମୋର୍ ପ୍ୟାର୍ କେ ଏକ୍ସେପ୍ଟ କରିଦେ, ଆରେ ଖା ଖା ମା କିରିୟା। ନାଇଁ। ଆସିଗଲି। ଟୁପି ଉଡ଼େ ଫୁରୁ ଫୁରୁ ରେ, ମୋର୍ ନାଁ ଶତ୍ରୁଘ୍ନ ସେନା। ଇ ଟୁପି ଉଡ଼େ ଫୁରୁ ଫୁରୁ, ତାର ନାଁ ଶତ୍ରୁଘ୍ନ ସେନା। ଏଟା କାଁ ତୁଇ କିଛି ଦିନ ବାଜେ ନାଇଁ ଖେଲା ଯେ ରେ? ଇ ଗୀତ ତ ମୋର୍ ମୁଡ୍ ଉପରୁ ପଳେଇଗଲା ବୋ। ଭଲସେ ପଚରା, ଭଲସେ। ତମେ ଟିକେ ଗୀତ ଗାଇ ନାଇଁ ଜାନଲା ଲଗେ ଲାଗୁଛେ। ମୋର୍ ଗୀତ ହେନ୍ତାଟା। ହଁ, ହଁ, ହଁ। ଯେ ତମେ ଦୁଇଟା ପୁରା ଠିକ୍ ଅଛ ତ? ହଁ ଗୋ। ନନି, ପୁରା ଭଲ୍ ଅଛ ତ? ହଁ, ହଁ। ରହିଯାଅ, ତମର କଥା ମୁଇଁ ପଛେ ବୁଝୁଛେଁ। ତମେ ଇନ କାଁ କରୁଛ? ଇ ତମେ ଇନ କାଁ କରୁଛ ବୋଇଲେ, ଇ ଜାପା କିନି, ଇ ଜାପା ଲାଇନ୍ ମାରି ଯୋଉ ବୋଇଲା ମୁଇଁ ସାଙ୍ଗ ଦେଇଥିନି ତାହାକେ। ଏ ଛୁଆ ଅଛେ ରେ, ଟୁକେଲ ସେଟିଂ କରି ଆଉଛେ। ପାଞ୍ଚଟା ଟୁକେଲ ସେଟିଂ କଲାନୁ, ଏଟା 6 ନମ୍ବରଟା ଲାଗିଛେ ନା ଗା ଜାପା। ଯେ ତମେ କାହା କାହା ଲାଇନ୍ ଫାଇନ୍ ନାଇଁ ମାରବାର୍ ତ? ମୁଇଁ ଲାଇନ୍ ଫାଇନ୍‌ର କଥା ବୋଇଲେ, ମୁଇଁ ତ ଆକ୍ଚୁଆଲ ଜଣେକେ ପୁରା ଦିଲ୍ ଭିତରୁ ବହୁତ ଭଲ୍ ପାଏସି ଯେ, ବାକି କାଁ କର୍ମା, ସେ ନି କା ମୋର୍ ପ୍ୟାର୍‌କେ ବୁଝି ନି ପାରବାର୍, ୱାନ୍ ସାଇଡେଡ୍ ଲଭର୍ ହେଇଛେଁ ପୁରା ମୁଇଁ। ଯେ ତମେ ହାଡ଼କେ କାଇଁ ହୁରକୁଚି ହେଇଯାଉଛ, ଇଆଡ଼କେ ଆସ। ନାଇଁ, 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 ତମେ ଟିକେ ଏବେ ବେଶୀ ଉତ୍ପାତ ହଉ ବସଲନ। ତମକୁ ତମର ମା ବାପା କହବାର୍‌କେ ପଡ଼ବା। ମା ବାପାକେ କେନ୍ତା ଇ କଥା କହିଦେବ? ମା ବାପା ହଉଛନ୍ ଆମର ଗୁରୁ, ଆମର ଭଗବାନ। ଇ କଥା ମାନେ ମା ବାପା ଶୁନଲେ କାଣା ବିତବା ତାକର୍ ଦିଲ୍ ଥି? ଆମେ ଯେତେବେଲେ ଏଡ଼େ ଛୋଟ ଛୋଟ ଥିନା, ଆମର ଦୁହି ହାତ ଡେନାକେ ଧରି କରି ମା ବାପା କାଣା କହୁଥିଲେ? କାଣା କହୁଥିଲେ? ଚାଚ ବୁଢ଼ୀ ଚାଚ, ଚାଚ ବୁଢ଼ୀ ଚାଚ, ଚାଚ। ଧାନ ଖେଡ଼େ ଖେଡ଼େ ପାଚ, ପାଚ। ଆର୍ ଇ କଥା ଯଦି ଆମର ମା ବାପା ଶୁନଲେ କି ଆମର ପିଲା ଲାଇନ୍ ମାରି ଯାଉଛେ ବୋଲି, ବେଲେ କାଣା ବିତବା ତାକର୍ ଦିଲ୍ ଥି ମାମୁ, ବୁଝ ଟିକେ, ନାଇଁ କହେବ? ଯଦି ତମେ କି ତମର ମା ବୁଆକେ ମାନୁଛ ବଏଲେ, ଇ ଲାଇନ୍ ମାରି କାହିଁ ଆଉଛ? ଇଟା ଆମେ ମାରି ଯାଏସୁଁ, ଏନ୍ତା ମାରି ହେଇଯାସି, ଏନ୍ତା, ଏନ୍ତା, ଏନ୍ତା ମାରି ହେଇଯାସି ନା। ଏଟା ଆମେ କାଁ କରମୁ? ବେଶୀ ଉତ୍ପାତ ନାଇଁ ହୋ, ନୂଆ ନୂଆ ହବଲଦାର ଭର୍ତ୍ତି ହେଇଛେଁ। ହଁ। ସବକେ ଗୁଟ ଗୁଟ କରି ଜେଲ୍ ଥି ଭରି ଦେମି। ଏ ବା, ଯେ ହଁ, ଆମେ ଯାଉଛୁଁ ଯେ। ତମେ ଇମିଡିଏଟଲି ଭାଗୋ ଯାଅ। ଗୋ ଆଉଟ୍। ହଁ, ଯାଉଛୁଁ, ଯାଉଛୁଁ, ଲାଇନ୍ ନାଇଁ ମାରୁ, ଲାଇନ୍। ନାଇଁ ମାରୁ। ଇହାଦେ ତମର କଥା। ମୋର୍ ଇ ଡେବ୍ରି ପକେଟରେ 500 ଟଙ୍କା ରଖିଥିନି। କିଏ ନେଇଛ, ସତ୍ ସତ୍ କହ ଇହାଦେ। ସକାଲ ହେଲାନ ମାଣ୍ଡୁରେ ନାଇଁ ପିଇବାର, ମୋର୍ ମୁଡ୍ ପୁରା ଗରମ ହେଇଗଲାନ। ନୂଆ ନୂଆ ହବଲଦାର ଭର୍ତ୍ତି ହେଇଛେଁ। ପୁରା ପିଟି ଦେମି, ପିଟି ଦେମି, ଜେଲ୍ କେ ନିମାର, ଜେଲ୍ ରେ ଫେର୍ ପିଟମି। ଇ ଶୁନ ତ ଗୋ। ହଁ। ଇ 500 ଟଙ୍କାର କଥା ଯେନ୍ ନି କହୁଛ କାଁ? ହଁ। ମୁଇଁ ତୁମର ମୁନାରେ ଦେଖବାଟା ଦେଖିଥିନି ଗା, ହେଲେ ମୁଇଁ ନେଇ ଜାନିଛ, ହେ ନନି ନେଇଥିବେ ଭଲିଆ ଲାଗୁଛେ। ଛି, ଛି, ଛି। ଆଉ ନନିକେ ପଚର ତ। ଦେଖଲ, କେନ୍ତା ପଲେଇ ଗଲେ ଯେ ନନି ନେଇଛନ୍। ଛି, ଛି, ଛି। ତ ମତେ 500 ଟଙ୍କା ଲୋଭ୍ ନି ଭାବଲ? ମୁଇଁ କାଣା ମାଗିଥିଲେ କାଁ ନେଇ ଦେଇଥିତି? ହେ 500 ଟଙ୍କା ମୁଇଁ ପିଇ ଦେସି, ହେଲେ ଆଜିକା ପିଇବାର୍ ଲାଗି ବି ପଇସା ନାଇନ। ଛି। ହେ ମୋର୍ ଦିଲ୍ କା ଦରୱାଜା ଖୋଲି କରି ରାଜା। ହେ ମୋର୍ ଦିଲ୍ କା ଦରୱାଜା ଖୋଲି କରି ରାଜା, ଡାକିଛେଁ ରେ ପ୍ୟାର୍ କର୍ମା ବୋଲି ଗୋ। ଏ ସୁନା ଯାଇ ଦେ ରେ, ଯାଇ ଦେ ରେ, ପକେଟ୍ ମୋର୍ ହେଇଗଲା ଖାଲି। ଏ ସୁନା ଯାଇ ଦେ ରେ, ଯାଇ ଦେ ରେ, ମାଣ୍ଡୁଟେ ପିଇମି ମୁଇଁ ଆଜି। ବାବୁ ମିଥୁନ। ହଁ ପିଲା ଢୁଲିଆ। ସତେ କାଣା ଲାଇନ୍ ମରା ଛାଡ଼ିଦେବ ନ? ଛୁଆ କାନ୍ଦେ କୋଇଁ କୋଇଁ, ଆର୍ ଲାଇନ୍ ମରା ଛାଡ଼ି ନାଇଁ ପାରେ ମୁଇଁ। ବାରେ। ଯେ କେନ୍ତା କରି ଲାଇନ୍ ମାରବୁ, ତୋର ତ ସିଷ୍ଟମ ଫେଲ୍ ହେଇଯାଉଛି। ରେଖାକେ ଫସାବାର୍ ଲାଗି ହେଲେ, ହଁ, ମତେ ଗୁଟେ ମିଡିଏଟରଟେ ଦରକାର ପଡ଼ବା। ମିଡିଏଟର? ହୁଁ। କେନୁ ପାଇବୁ ବୋ? ହେଟା ମୁଇଁ ରଖିଛେଁ ନା। ରଖିଛୁ? ହଁ। କିଏ ବୋ? ଆମର ଗେହ୍ଲେଇ ସଜନୀ। ସଜନୀ? ହଁ। ରାଧିକା ଗୁରି ଲୋ ରାଧିକା ଗୁରି, ଟୁପି ଭିତରେ ତୁଇ ସତେ